ଏତେ ନିତି ଲାଗେନି ପୁରା, ମାନେ ଶୁଇଦେଲି ଯେ ସନ୍ଧ୍ୟା ଟାଇମ୍ରୁ, ଆରୁ ଆସ୍ଲାକେ ଘର୍ ଦ୍ୱାର୍ ବନ୍ଧା ବୁନ୍ଧି କରିକିରି ଶୁଇ ପଡ଼ଲି ଯେ ପୁରା ସକାଲ 6:30। ମାନେ ରନ୍ଧା ବଢ଼ା କରିକିରି ଖାଇକରି ଗଲେ ତ ନର୍ମାଲି କିଛି ନାଇଁ, ବସ୍ ଭାତ୍, ଦାଲ୍, ଆଲୁ ଭଜା। ଆରୁ ଏବେ ଉଠିଛେଁ, ମୁହଁ ମୁହାଁ ଧୁଇ ସାରିଛେଁ ବୋଲେ ତ ନିଦ୍ ନାଇଁ ଭାଗୁଥିଲା। ତ ଆଁଖ୍ ଦେଖ ପୁରା ଫୁଲି ଯାଇଛେ ମୋର୍, ଆର୍ ଆଁଖ୍ରୁ ପାଏନ୍ ଝରୁଛେ। ନିଦ୍ ବହୁତ ଅଛେ, ଆର୍ ଗୁଟେ ଦିନ୍ର ନିଦ୍ କିନି 7 ଦିନ୍ ତକ୍ ତ ଲାଗ୍ବା ହିଁ ଲାଗ୍ବା। ତ ଏବେ କପଡ଼ା ତ ଟିକେ ଛଡ଼ାସି, ପାଏନ୍ ଯେହେତୁ ଆସ୍ଲା ନା, ଖୁରିନା ଟିକେ ମାଜ୍ବି। ଆପଣ ଭିଡ଼ିଓ ଦେଖୁଥାନ୍, ଆରୁ ମୁଇଁ ଭଏସ୍ ଓଭର୍ରେ କଥା ହେବି ନା ଯାହା ବି। ଆରୁ ଘର୍କେ ସିନା ଆମେ ଆସି ଯାଏସୁଁ, ଲେକିନ୍ ମନ୍ ତ ସେନ ହିଁ ରହିଯାଏସି। କେତ୍କେ ଆର୍ ଥରେ ଯିମୁ ଯେ। ଲୋକ୍ କହେସନ୍ କିନି ବହୁତ ଖର୍ଚ୍ଚା ହେସି, ବହୁତ ଖର୍ଚ୍ଚା ହେସି। କିଛି ଆଁଖ୍ ଦେଖି ନାଇଁ ପାରଛେ, ପାଏନ୍ ଝରୁଛେ, ସତ୍ କହେଲେ ହେବା, କାନ୍ଦୁଛେ ନାଇଁ ଭାବବେ। ବହୁତ ଖର୍ଚ୍ଚା ହେସି ବୋଲିକରି, ଲେକିନ୍ କିଛି ଖର୍ଚ୍ଚା ନା ହୁଏ। ଯଦି ତମେ କିନି ଲଜ୍ ଭାଡ଼ା ନେଇକରି ରହୁଛ ବୋଇଲେ ଟଙ୍କା 5000, ଆର୍ ନର୍ମାଲି ଯଦି ନି କେଁ 3000। ଆମେ ତିନ୍ ଜଣ ଯାଇଥିଲୁ, ତିନ୍ ଜଣ ଖାନା ପିନା ସବୁ ହେଇକରି କିନି 3000 ଟଙ୍କା ଆମର୍ ଖର୍ଚ୍ଚା ହେଇଛେ, ବେଶୀ ଖର୍ଚ୍ଚା କିଛି ନାଇଁ ହେଇ। ଲୋକ୍ ଭାବସନ୍ ବହୁତ ଖର୍ଚ୍ଚା ହେସି, ଆର୍ ତମେ ଯଦି ହଁ କାଣା ଘିନବ, ସେଟା ତ ତମର୍ ଖର୍ଚ୍ଚା ହି ବୋଲ ତ, ସେଟା ଏକ୍ସଟ୍ରା ଖର୍ଚ୍ଚା, ସେଟା ଧରି କରି ଯିବ ତମେ। ଆର୍ ସେନ ଯଦି ତମର୍ ଖାଏବାର୍, ବୁଲବାର୍, ଇ ସବୁ କେ ହିସାବ୍ କରବ କିନି, ଆମର୍ ତ ଘିନବାର୍ ମୁଇଁ 800 ଟଙ୍କା ଅଲଗ୍ ନେଇଥିଲି, ଆରୁ ଯେତେ ବୁଲବାର୍, ଖାଏବାର୍ ଇଟା ସବୁ ନେଇକେ 3000 ଟଙ୍କା ଆମର୍ ଖର୍ଚ୍ଚା ହେଇଛେ। ଆରୁ ସେ ରହବାର୍ ଭାଡ଼ା ସେଟା ଅଲଗ୍ ସେ କହ, ସେଟା ଆମେ ନାଇଁ ଧରବାର୍, କାରଣ ମନ୍ଦିର୍ରେ ବି ଲୋକମାନେ ରହୁଛନ୍। ଆରୁ ଭାବୁଥିନୁ କିନି, ଆମେ ବି ଛୋଟ୍ ବେଲେ ଭାବୁଥିନୁ ଯେ ବୁଆ କେନ୍ତା ଲୋକ୍ ପଲେଇ ଯାଉଛନ୍ ରେ ବୋଲିକରି, ଲେକିନ୍ ଦେଖ ଆମେ ତିନ୍ ଜଣରଟା କିନି 200 200 ଟଙ୍କା ତ ଆରାମସେ 3000 ଭିତରେ ଯାଇକରି ଆରାମସେ ଆସିପାରବ। ଆମର୍ ଇନ ବି ସଭେ ପଚରଉଛନ୍ ମତେ ଯେ କେତେ ଟଙ୍କା ଖର୍ଚ୍ଚା ହେଲା। ଲୋକ୍ ଭାବୁଛନ୍ କିନି 10,000, 12,000 ହେଲେ ଯାଇକି ପୁରୀ ଗୁଟେ ଯାଇ ହେବା। ତେଣୁ ଯିବାର୍ ଲାଗି ଏନି ପଇସା ନାଇଁ। ତାର୍ ଡୋରି ଲାଗଲେ ବୋଲି ଯାଇପାରବ, ନାହେଲେ ଯାଇ ନାଇଁ ପାର। ମୁଇଁ ଆଁଖ୍ ଦେଖି ନାଇଁ ପାରୁଛେଁ। ତ ମୁଇଁ କାମ୍ ଟିକେ ସାରସି, ତାପରେ ଆପଣମାନଙ୍କର ସାଙ୍ଗେ କଥା ହେବି। ଭିଡ଼ିଓ ଦେଖୁଥାନ୍, ଆମର୍ ଘର୍ ଆସ୍ଲା ପରେ ଗୁଟେ ଅଲଗା ହିଁ ଲାଗ୍ସି। କାମ୍ ସରାବାର୍ ଅଛି ଭାଇ, କଥା ହେଲେ ନାଇଁ ହୁଏ। ବୁଲବାର୍ ଲାଗି ତ ସଭେ ଯାଏସନ୍, ଶାଦି ହେସି ଗୁଟେ ଲୋକ୍ ଖାଲି ଘରର୍, ସେଟା ବି ଟୁକିଲ୍ ଲୋକ୍, ଯେନ୍ କି ମାନେ ଘର୍ ସକଲିସି, ହୋମ୍ ମିନିଷ୍ଟର ଯାହାକେ କହେସନ୍, ଯାହାର୍ ବିନା କିଛି ମାନେ ଚଲେ ନାଇଁ, ବୁଲେ ନାଇଁ ପରେ, ହେଇଟା ଏ ମୁଇଁ। ଆରୁ ଘରର୍ କିନି ଭୁଆସନ୍ ମାନେ ହିଁ ଇ ସବୁ କାମ୍ କରସନ୍। ଦେଖ, ବୁଲି ଗଲା ବେଲେ ସଭେ ହିଁ ପିନ୍ଧିଲେ, ସଭେ ହିଁ ଉଡ଼ିଲେ, ବାକି ଆସ୍ଲା ପରେ କିନି ଇ ଜିନିଷଟା ବଡ଼ା ବାଧି ଯାଏସି, କପଡ଼ା ଲତା ଛଡ଼ାବାରଟା। ଆର୍ ସାଙ୍ଗେ ସାଙ୍ଗେ ହିଁ ଛଡ଼ାଲେ ଯିକରି, ନାହେଲେ ଚହତି କରି ରଖବ କେନ୍ତା କରି, ହେଁ କିନି? ତ ଯେନ୍ ମଧୁଆ ମାନେ ଚଢ଼ିଥିଲେ ଗାଡ଼ି ତି ବୋଲିକରି ନାଇଁ କହୁଥିଲି ମୁଇଁ ସେ ଭିଡ଼ିଓରେ, ତ ସେମାନଙ୍କର୍ ଲାଗି ଆମେ ଶୁଇ ନାଇଁ ପାରଲୁ କି ମାନେ ଭଲ୍ କରି ବସି କରି ବି ନାଇଁ ଆସି ପାରଲୁ। ଯେନ୍ ଉପରର ଯେନ୍ ସିଟ୍ ଥିସି କିନି, ଝୁନୁ ମୁଇଁ ଜାନୁଛନ୍ ମୁଟା ମୁଟା ଅଛୁଁ, ତାପରେ ଆୟୁ ଅଂଶିକା ଦୁଇଟା ଫେର୍ ଉପରେ ଶୁଇଲେ, ତ ଆମେ କିନି ପୁରା ବହୁତ ହଇରାଣ ହେଇକରି ଆସ୍ନୁ ବଲ ତ ଆସ୍ବାର୍ ବେଲକେ। ତ ବସି ବି ନାଇଁ ପାରୁଥିଲ, ଆର୍ ଉପରେ କିନି କେତେବେଲେ ସେ ଟ୍ରେନ୍ଟା କିନି ମାନେ ଘଡ଼ଘଡ଼ି ଯିବା, କାଣା ହେଇଯିବା ବେଲେ କିନି ଆମେ ପୁରା ସରଲି ଯିମା କିନି, ପୁରା ଡର୍ ଲାଗେ ଯଦି ଆମେ ଶୁଇ ପଡ଼ମା ବେଲେ, ଇ ଦୁଇଟା ଫେର୍ ହିଟି ହୁଟା ପଡ଼ବେ ବେଲେ ବୋଲିକରି। ତ ସେଥିର୍ ଲାଗି କିନି ବହୁତ ଅସୁବିଧା ହଉଥିଲା। ତ ପଚରଉଥିଲେ ଯେ ହିନ୍ଦୀ ଲୋକ୍ କି ଓଡ଼ିଆ ଲୋକ୍ ବୋଲିକରି, ତ ସେମାନେ କିନି ସମ୍ବଲପୁରିଆ ଲୋକ୍, ମାନେ ଆମର୍ ଭାଷାର ଲୋକ୍, ଆରୁ ସମ୍ବଲପୁରିଆ କହୁଛେଁ ହେଥିର୍ ଲାଗି। ତ ସେମାନେ କିନି କଣ୍ଟାବାଞ୍ଜିର ଲୋକ୍ ବଲ ତ, ଆରୁ ଆମେ ଟିଟଲାଗଡ଼ରେ ଉତରିଲୁ, ଲାଷ୍ଟ ଷ୍ଟେସନ୍ ଥିଲା କଣ୍ଟାବାଞ୍ଜି। ତ ସେମାନେ କଣ୍ଟାବାଞ୍ଜିରେ ଉତରିଲେ, ଆମର୍ ହି ଭାଷା କଥା ହଉଥିଲେ ବଲ ତ। ତ ଫେର୍ ବି କିନି ମାନେ କାଣା କହେମି, ହେତେ ଜାଗା ଥିଲା, ଆରୁ ଦେବକେ କିନି ସେମାନକେ ବି ପୁରା କୁଚି କୁଚି କରି କିନି ସେମାନେ ବି ପୁରା ଯେନ୍ ଅବସ୍ଥା ହେଇକରି ଆସ୍ଲେ ଯେ ନାଇଁ କହ। ସେମାନେ ପିଲା ଲୋକ୍ ତ ତଲେ ବସିଗଲେ, ମକେ ତ ପହେଲା କୁଚି କରିକିନି ଠେଲି ଠୁଲା କରି ମତେ ଖେଦିଦେଲେ, ତ ମୁଇଁ ଉପରକେ ପଲେଇ ଗନି। ତାପରେ ଝୁନୁ ତ ଜାନୁଛ, ସେ ଶୁଇମି ବୋଲିକରି ଝରକା ନିକେ ଆବରିଛେ ବେଲକେ କିନି ମୁଇଁ ନାଇଁ ଛାଣେ ବେଲା। ତାପରେ କିନି ତାହାକେ ବି ଏତେ ହଇରାଣ କୁଚି କୁଚା ପକାଲେ ଯେ କିନି ସେ ବାବୁ ଲୋକ୍ ମାନକର୍ ଭିତରେ କେନ୍ତା ହେଲେ ଥିବା କହ। ତାପରେ ଝୁନୁ ଉପରକେ ପଲେଇ ଆସ୍ଲା, ତାପରେ କିନି ଦେବ୍ ସେ ନିକେ ଗଲେ ଝୁନୁ ନିକେ। ପୁରା ଗଲା ଦିନେ ତ ବହୁତ ଭଲସେ ଗନୁ, ଲେକିନ୍ ଆସ୍ଲା ଦିନେ ବହୁତ ହଇରାଣ ହେଇକରି ଆସ୍ନୁ ବଲ ତ। ସୋ ଫ୍ରେଣ୍ଡସ୍, ମୁଇଁ ଗାଧି ଗୁଡ଼ି ସାରିଛେଁ। ଆଜି କିନି ଭଲ୍ ଦିନ, ଗୁରୁବାର ପଡ଼ିଛେ। ତ ମୁଇଁ ଭାବଲି ଚାଲ ଆଜି କିନି ଆମର୍ ଜଗନ୍ନାଥ ମହାପ୍ରଭୁକେ ପୂଜା କରିଦେସି ଆର୍ ଭୋଗ ଟିକେ ଲଗେଇଦେସି। ତ ଚାଲନ୍, ବେଶୀ ଡେରି ନାଇଁ କରୁନା, ଆରୁ ପହଲା ଟିକେ ପୂଜା କରସି, ତାପରେ ଚାହା ଟିକେ ବନାମି। ଆୟୁ ଅଂଶିକା ସ୍କୁଲ ଯିବେ, ମୋର୍ ବି ଲେଟ୍ ହେଇଗଲା ଆଜ୍ ଗାଧି ଗାଧି କରି। ମାନେ ଜାନୁଛ ଏତେ ସାରା କପଡ଼ା ତା ଛଡ଼ାବାକେ କେତେ ଟାଇମ୍ ଲାଗ୍ସି ଯେ। ତ ବହୁତ ଟାଇମ୍ ହେଇଗଲା ନା, ତ ମୁଇଁ ବି ଯାଏସି ଆରୁ ପୂଜା ଟିକେ କରିଦେସି, ଚାହା ଟିକେ ବନାମି, ପହଲା ସାରିଦେମା ଆମର୍ କାମ୍। ଆରୁ ମୁଇଁ କିନି କପଡ଼ା ଲତା କିଛି ନାଇଁ ଇ କରବାର୍, ତ ମୁଇଁ ଦେଖଉଛେଁ ମୁଇଁ କାଣା ଗୁଟେ, ମାନେ କପଡ଼ା ତ ନାଇଁ ସେ, ଲେକିନ୍ ମୁଇଁ ଯେନ୍ ଦେଖଉଛେଁ ପହଲା, ତାପରେ ମୁଇଁ କହୁଛେଁ। ତ ମୁଇଁ କିନି ଗୁଟେ ବ୍ଲାଉଜ୍ କନାଟେ ଆନିଥିଲି, ଆରୁ ଇଟାକେ ହିଁ ମୁଇଁ ସିଲେଇ ଦେମି। ପୁରା ନ୍ୟୁଟା ବଲ ତ, ଇଟାକେ ମୁଇଁ ଜଗନ୍ନାଥ ମହାପ୍ରଭୁ ଲାଗି ଇଟା ମୁଇଁ ବସ୍ତ୍ର ସିଲେଇ ଦେମି। ତ ଆଜି ମୁଇଁ ପୂଜା କରିଦେସି, ତାପରେ ଇଟାକେ ମୁଇଁ ସିଲାବାର୍ ଲାଗି ଦେମି। ଆରୁ ଗୁଟେ ଦିନରେ ହିଁ ମୋର୍ ଦେହେରାନ୍କେ ସିଲେଇ କରାମି, ଆରୁ ତାପରେ କାଲକେ ଇଟାକେ ପିନ୍ଧାମା। ଆଜ୍ ଢାକି ଦେଇଥିସି ଖାଲି, ପୂଜା ଟିକେ କରିଦେସି। ଆରୁ ଇଟା ପୂଜା କରବାର୍ ଲାଗି ଦେଖ, ଫିର୍ ଭଲ୍ ଦିନ କେବକେ ଆସ୍ବା କହ। ତ କେତେ ସୁନ୍ଦର ଦିଶଛନ୍ ନା? ତ କିନି ଆମେ ଯେନ୍ ଫେଣି ଖଜା ଆନିଥିଲୁ କିନି, ତ ଇଟାକେ ଏଖା ମୁଇଁ ଭୋଗ ଲଗେଇଦେମି। ଭାବୁଥିଲି ଯେ ଖିରି ଟିକେ ବନାମି ବୋଲିକରି, ଲେକିନ୍ କପଡ଼ା ଲତା ସଫା କରବାର୍ ଥି ଏତେ ଟାଇମ୍ ହେଇଗଲା ଯେ କିନି ଖିରି ଯଦି ବନାମି ବେଲେ ବି ସେଟା ଫେର୍ ଲେଟ୍ ହେଇଯିବା, ଆର୍ ଛୁଆମାନେ ଖାଇକରି ଯାଇ ବି ନାଇଁ ପାରନ୍। ତ ହେଥିର୍ ଲାଗି ମୁଇଁ ଭାବଲି ଯେନ୍ଟା ବି ଆନିଥିଲି ମୁଇଁ ମନ୍ଦିରରୁ, ତ ସେଟା ଏଖା ମୁଇଁ ଭୋଗ ଲଗେଇଦେମି ବୋଲିକରି। ତ ଇନ କିନି ମୁଇଁ ଫୁଲ୍ ଦୁରା ବି ତୁଲି ପକେଇଥିଲି, ଆର୍ ଆମର୍ ହେନ କିନି ଫୁଲ୍ ଗଛରେ ସରି ଯାଇଛେ, ମାନେ ନାଇଁ ଫୁଟବାର୍ ନା ବଲ ତ। ତାପରେ ଇନ ପାଏନ୍ ଟିକେ ଆନଲି, ତାପରେ ସେନ ଗଙ୍ଗା ଜଲ୍ ଟିକେ ଦେନି, ଆରୁ ମୁଇଁ କିନି ପୂଜା ପାଠ୍ କରସି। ମତେ ବହୁତ୍ ଲୋକ୍ କମେଣ୍ଟ କରସନ୍, ତମେ ପୂଜା ପାଠ୍ ନାଇଁ କର କେଁ ବୋଲିକରି। ତ ପୂଜା ପାଠ୍ କରସି, ଆରୁ ଯଦି ନାଇଁ କରୁଥିତି ବେଲେ ଏତେ ସାରା ଦୀପ୍ ସଲତା ମାନେ ସବ୍ ବାହାର୍ କରି କରି ଥୋଡ଼ି ରଖିଥିତି କେଁ କହ। ତ ହେନ୍ତା ନେସେ, ମୁଇଁ ସୋମବାର ଗୁରୁବାର ଏନ୍ତା ଦୀପ୍ ଟିକେ ଟିକେ ଜାଲସି, ବାକି ଦିନ ଧୂପଖାଡ଼ି ଟିକେ ଟିକେ ଦେସି ବଲ ତ ହେନ୍ତା ନେସେ। ବାକି ମୁଇଁ ଦୀପ୍ ସବୁଦିନ୍ ନାଇଁ ଜଲା ହେଁ। ଆରୁ କହୁଥିଲେ ଯେ ଭିତରେ ରନ୍ଧା ଘର୍ ଯେନ୍ ପୂଜା ଘର୍ ଅଛେ, ସେନ କିନି ଲାଇଟ୍ ଜଲାବ ଦିଦି, ଆର୍ ଅନ୍ଧାର୍ ନାଇଁ କରବ ବୋଲିକରି। ତ ଇଥର କିନି ଦେବ୍ ବି ଆମର୍ ଲାଇଟ୍ ଗୁଟେ ଲଗେଇ ଦେଇଛନ୍। ତ ଇନ ଅନ୍ଧାର୍ ନାଇଁ ହେବାର୍ ନା ବଲ ତ। ଇନ କିନି ଆଘ ଆମେ ରାନ୍ଧୁଥିଲୁ, ତ ଇନ କିନି ବହୁତ ଭଲସେ ମୁଇଁ ସଫା ସୁତରା କରିଦେଲି। ଆରୁ ଦେଖ, ଆଇଁଷ୍ ବିଷର୍ ମାନେ ବି ରାନ୍ଧୁଥିଲୁ, ତ ସେ ଯେନ୍ ମାଏଟ୍ ଥିଲା ନିକେ ସେଟାକେ ଉତ୍କେଇ କରି ଫିକିଦେଲି। ଫେର୍ ନୂଆ ମାଏଟ୍ଟା ଇନ ମୁଇଁ ଲେପିଦେନି, ଆର୍ ତାର୍ ପରେ କିନି ଇନ ମୁଇଁ ଭଗବାନକେ ବସାନି ବଲ ତ। ଦେଖ, ମୁଇଁ କିନି ବହୁତ ସାରା ଜିନିଷ୍ ଠିକ୍ କରିଛେଁ ବଲ ତ ମୋର୍ ଜୀବନରେ। ଆରୁ ଯେବେନୁ କିନି ଆମର ଯେତେବେଲେ ଶନି ଖରାପ୍ ଚାଲିଥିଲା, ଏକ୍ଚୁଆଲି ଶନିର କିନି ସାଢ଼େ ସାତି ଲାଗିଥିଲା ବୋଇଲେ ଚଲେ। ତ ବହୁତ ଖରାପ୍ ଚାଲିଥିଲା, ବହୁତ ଖରାପ୍, ମାନେ ଏତେ ଖରାପ୍ ଦିନ ଚାଲିଥିଲା ଯେ କିନି ଆମର୍ ପାଖେ ଖାଇବାର୍ ଲାଗି ବି ପଇସା ନାଇଁ ଥିଲା। ପୁରା ମାନେ ଏତେ ଗୁଲଗୁଲା ଦିନ ଗୁଟେ ଆସ୍ଲା ଯେ ମୁଇଁ ଭୋ ଭୋ କାନ୍ଦମି ଦିନ ଭର୍ ରାଏତ୍ ଭର୍, ମତେ କିନି ଝୁମରା ନାଇଁ ପଡ଼ବା, ମତେ ପୁରା ହେନ୍ତା ହଉଥିଲି। ଲେକିନ୍ ସେ ଭଗବାନ କୃପାରୁ ସବୁ ଠିକ୍ ହେଇଗଲା। ଆରୁ ମୁଇଁ କିନି ମୋବାଇଲରେ ଯେନ୍ ନାଇଁ କେଁ ଇନଷ୍ଟାଗ୍ରାମରେ ବାସ୍ତୁଶାସ୍ତ୍ର, ଯେ କେନ୍ ଜାଗାରେ କାଣା ରଖ୍ଲେ ଭଲ୍ ହେବା, କେନ୍ ଜାଗାରେ କାଣା ନାଇଁ ରଖ୍ଲେ ଭଲ୍ ହେବା, ତ ହେ ସବୁ ଜିନିଷ୍ କିନି ମୁଇଁ ଦେଖି ଦେଖି କରି ସେ ହିସାବରେ ଏଖା କିନି ରନ୍ଧା ଘର୍ ଚେଞ୍ଜ କଲି, ପୂଜା ଘର୍ ଚେଞ୍ଜ କଲି, ତାପରେ ଯେନ୍ ଆମର୍ ଗଡରେଜ୍ ଥିଲା ସେଟା ଚେଞ୍ଜ କଲି, ତ ବହୁତ ସାରା ଜିନିଷ୍ ଚେଞ୍ଜ କଲି। ବାକି ଭଗବାନ କୃପାରୁ କିନି ପରଭୁ ଆଜିର ଦିନ, ମାନେ ଅଗଷ୍ଟ ମାସର 10 ତାରିଖ ଦିନ ମୁଇଁ ଆମର୍ ଗାଁରୁ କିନି ଫିରିଥିଲି। ତାପରେ କିନି ମୁଇଁ ଡବଲ୍ ଟ୍ରିବଲ୍ ମେହନତ କରିଥିଲି, ଆର୍ ବର୍ଷେ ଭିତରେ କିନି ସବୁ ଲାଖ୍ ଉଧାର୍ କ୍ଲିୟର୍ କରିକିନା ସୁନା ରୂପା ଖଣେ ବି ଘିନି ପକାଲି ବଲ ତ। ଗୁଟେ ବି ଆରୁ ଆମର୍ ଉପରେ କର୍ଜ ବଲବା ଜିନିଷ୍ ନାଇଁ ନା। ବାକି କାହିଁରୁ ହେଲା, କେନ୍ତା କରି ହେଲା, ମୁଇଁ କାହାକେ ମାଙ୍ଗବାର୍ ନେଇ, କସମ୍ ସେ ଭଗବାନର ସାମନାରେ ମୁଇଁ ମିଛ୍ ନା କହବାର୍ କି କାହାକେନୁ ଉଧାରି ବି ନାଇଁ ଆନବାର୍ କି କିଛି ନାଇଁ, ମାତ୍ର କେନ୍ତା କେନ୍ତା କରି ସବୁ କିଛି ସଲ୍ଭ ହେଇଗଲା। ବର୍ଷେ ଭିତରେ ଏତେ ସାରା କି ଜିନିଷ୍ କେନ୍ତା ଠିକ୍ ହେଇଗଲା, ମୁଇଁ ସେ ଜିନିଷଟା ସତେ ବିଶ୍ୱାସ ନାଇଁ କରିପାରେ। ଆରୁ ମୁଇଁ ଗୁଟେ ମନ୍ନତ ମାଗିଥିନି, ଯେବେ ସବୁ ଠିକ୍ ହେଇଯିବା, ମୋର୍ ଆର୍ ଗୁଟେ ଚ୍ୟାନେଲ୍ ଯେତେବେଲେ ମନିଟାଇଜ୍ ବି ନାଇଁ ହେଇଥିଲା, ଆର୍ ଗୁଟେ ଚ୍ୟାନେଲ୍ ମୋର୍ ଡେଡ୍ ହେଇକରି ପଡ଼ିଥିଲା, ମାନେ କାଣା କହେମି, ସେତେବେଲର୍ କଥା, ଗୁଟେ ପଇସା ନାଇଁ ଥିଲା ମୋର୍ ପାଖେ। ତ ଯେତେବେଲେ ସବୁ ଠିକ୍ ହେବା କିନି ମୁଇଁ ପୁରୀ ଯିମି ବୋଲିକରି, ତ ଫାଇନାଲି ସବୁ ଠିକ୍ ହେଲା। ଆରୁ ସେଇ ଅଗଷ୍ଟ ମାସରେ ଏଖା, ବର୍ଷେ ଯେତେବେଲେ ପୁରଲା, ସେତେବେଲେ ଆମେ ଗନୁ। ଆର୍ ଭଗବାନର ଡୋରି ହିଁ ଲାଗ୍ସି ବଲ ତ, ଆରୁ ଆମେ ଯେତେ ଚାହିଁଲେ ବି ଯାଇ ନାଇଁ ପାରୁ। ସେନକେ ତମେ ଯେତେ ଟଙ୍କା ଧରିକି ଯିବ କିନି, ତମକେ ସେତେ ଟଙ୍କାରେ ଭଗବାନ ପୁରେଇ ଦେବେ। ମତେ କମେଣ୍ଟ କରିଥିଲେ ତମର କେତେ ଟଙ୍କା ସରଲା ବୋଲିକରି। କେତେ ଟଙ୍କା ପଇସା ଆବଶ୍ୟକ ନାଇଁ ଲାଗେ, ଜାନିଛ କିନି? ସେନ ତମେ ଯିବାର ଖାଲି ମନ୍ ହେବାର ଅଛେ। ତ ତମେ ଯେତେବେଲେ ଯିବ କିନି, ସେତେବେଲେ ତମେ ଯେତେ ଟଙ୍କା ଧରିକି ଯାଇଥିଲ, ହେତେ ଟଙ୍କାରେ ହିଁ ପୁରେଇ ଦେବେ, ହେନ୍ତା ଜାଗା ଏ। ଆମେ ତ କିଛି ନାଇଁ ହେନ୍ତା, ବେଶୀରୁ ବେଶୀ ଆମର୍ କେତେ ଟଙ୍କା ଖର୍ଚ୍ଚା ହେଇଥିବା? ଯଦି ତମେ କାଣା ଘିନବ, କାଣା କିଛି ଖାଏବ, କେଡ଼େ ବଡ଼୍ ହୋଟେଲରେ ରହେବ, ତମେ ସେ ହିସାବରେ ପଏସା ସରବା। ଆର୍ ସେନ କିନି ତମେ ଚାଲି ଚାଲି ବୁଲି ବୁଲି ସବୁ ଜାଗା ଦେଖି ପକାବ, ହେନ୍ତା ନାଇଁ ସେ ଯେ ତମକେ ଅଧିକା କିଛି ଖର୍ଚ୍ଚା ହେବା। ତ ହେଇଟା, ଆରୁ ଇନ ମୋର୍ ପୂଜା ପାଠ୍ ବି ସରିଗଲା। ଯେନ୍ତା ନର୍ମାଲି ପୂଜା କରସନ୍, ହେନ୍ତା ପୂଜା ଟିକେ କରିଥିନି, ନଡ଼ିଆ ଟିକେ ବି ଚୁପି ଦେଇଥିନି, କାରଣ ହେନ କିନି ଆମେ ମନ୍ଦିରେ ନଡ଼ିଆ ନାଇଁ ଚୁପିଥିଲୁ ବଲ ତ। ସେନ ନଡ଼ିଆ କାଣା ଚୁପବ, ଖାଲି କିନି ଭିତରକେ ଯାଇକରି ଟିକେ ଦର୍ଶନ କରବ ଆର୍ ତାପରେ କିନି ସିଧା ସାଇଟ୍ ମାରିକରି ପଲେଇ ଆସବ। ଆରୁ ଉପର ବାଟୁ ଗୁଟେ ରାସ୍ତା ଥିଲା, ସିଆଡ଼େ କିନି ଜରି ତି ନଡ଼ିଆ ମାନେ ଧରି ଧରି କରି ଯାଉଥିଲେ ବଲ ତ, ସେନ ପଏସା ଦେଇକରି ସେଟା ଚୁପେଇ କରୁଥିବେ ବଲ ତ, ଲେକିନ୍ ଆମେ ସେନକେ ନାଇଁ ଯାଇ, କାରଣ ସନ୍ଧ୍ୟା ହେଇଯାଇଥିଲା ନା, ଆରୁ ସନ୍ଧ୍ୟା 5:30, 6 ଏନ୍ତା ହେଇଥିଲା ନା, ରାଏତ୍ ହେଇ ବସୁଥିଲା ନା, ତ ଆମେ ଭିତରକେ ଆର୍ ନାଇଁ ଗନୁ ନା। ତ ଏଇଟା ନଡ଼ିଆ ଗୁଟେ ବି ମୁଇଁ ଚୁପଲି, ତାପରେ କିନି ଇଟା ମୁଇଁ ବନାମି ଭୋଗ ପ୍ରସାଦ। ଆରୁ ମୁଇଁ ଭାବିଥିଲି ଯେନ୍ଟା ବି ଆଇଛେଁ ନାଇଁ କେଁ ସେନୁ, ତ ହେଇଟା ପହେଲା ଘରେ ପୂଜା କରମି, ତାପରେ ଯାଇକରି ସବକେ ବାଟ୍ମି ବୋଲିକରି। ତ ଦେଖ କେତେ ସୁନ୍ଦର ଦିଶଛନ୍ ନେ। ମତେ ତ ମାନେ ସତେ ହେନ ବିଶ୍ୱାସ କରବେ, ମତେ ଇଚ୍ଛା ନାଇଁ ଲାଗୁଥିଲା ଯେ ଇ ଭଗବାନକେ ମୁଇଁ ନେସି ବୋଲିକରି। ମତେ ଆର୍ ଭଲଟା ଦରକାର, ଆର୍ ଭଲଟା ଦରକାର ବାଗି ଲାଗୁଥିଲା। ବାକି ଦେଖ କେତେ ସୁନ୍ଦର ଦିଶଥିଲେ। ତାପରେ କିନି ଇନ ମୁଇଁ ଆସ୍ନି ଆରୁ ରନ୍ଧା ଘରକେ, ତ ସେ ନଡ଼ିଆ ଯେନ୍ ଆନିଥିଲି, ମାନେ ଚୁପିଥିଲି କିନି ଭଗବାନ ନିକେ, ସେ ନଡ଼ିଆକେ ପହେଲା ଚୁପଲି ଫାଲ୍ ଫାଲ୍ କରି, ଆରୁ ଯେନ୍ଟା ବି ଆଇଛେଁ, ଆରୁ ମୁଇଁ ହେନୁ ହେନ୍ତା କିଛି ବି ବିଶେଷ କିଛି ନାଇଁ ଆନି ବଲ ତ। ମୁଇଁ କାଣା ସବୁ କିଛି ତ ଘରେ ମିଲୁଛେ, ଖାଲି ଫେଣି ଖଜା ଟିକେ ନାଇଁ କେଁ ମୁଇଁ କେବେ ବି ନାଇଁ ଖାଇଥିଲି। ଆରୁ କେବେ ବି ମୁଇଁ ବନାବାର୍ ବି ଲାଗି ଟ୍ରାଏ ନାଇଁ କରିଥିଲି। ଥରେ ଖାଲି ବନାବାର୍ ଲାଗି ଚେଷ୍ଟା କରିଥିଲି, ଲେକିନ୍ ମୋର୍ ହାତେ ବନଲା ନାଇଁ। ତ ମୁଇଁ ଆର୍ ସେଦିନ କେବେ ବି ବନାବାର୍ ଲାଗି ଟ୍ରାଏ ନାଇଁ କରବାର୍, ଲେକିନ୍ ଯାହାର୍ କଲା ତାହାକେ ଆଏସି। ସବୁ ଜିନିଷ୍ ତ ସଭେ ଲୋକ୍ ଶିଖି ନାଇଁ ପାରନ୍ ନି, ତ ହେନ୍ତା ମୁଇଁ ବି ସବୁ ଜିନିଷ୍ ଶିଖି ନାଇଁ ପାରିଥିଲି। ତ ଇ ଜିନିଷଟା ସତ୍ୟ ମୁଇଁ ମାନେ ୟୁଟ୍ୟୁବ୍ରୁ ଦେଖିକରି ବହୁତ ଥର୍ ଚେଷ୍ଟା କରିଛେଁ, ଲେକିନ୍ ମୁଇଁ କେବେ ବନେଇ ନାଇଁ ପାଇଛେଁ ବଲ ତ, କାଏଁ କର୍ମି ହେଲେ କହ। ତ ମୁଇଁ କିନି ଖାଲି ହେନୁ ସିନ୍ଦୁର ଫରୁଆ ଖାଲି ଆନି ଦେଇଥିଲି, ଆରୁ ମା ଲାଗି, ତାପରେ ମୋର୍ ଜେଠେନ୍ ଲାଗି, ମୋର୍ ଦେହେରେନ୍ ଲାଗି, ମୋର୍ ଲାଗି ଗୁଟେ ବି ଆନିଥିନି, ମୋର୍ ସାନ୍ଲି ମା, ମୋର୍ ମଝିଆ ମା ଲାଗି ବି ଗୁଟେ ଆନିଥିନି ହେନ୍ତା। ତ ଇନ ଟାଇମ୍ ହେଇଥିଲା ନା ସାୟଦ୍ 9, ଆରୁ ମୋର୍ ଦୁଇଟା ରେଡି ବି ହେଇ ସାରିଥିଲେ ନା, ଇମାନେ ବି ଗାଧି ବୁଡ଼ି ପକେଇଥିଲେ। ଆରୁ ଆୟୁ କିନି ବହୁତ, ଏକ୍ଚୁଆଲି ବହୁତ ଚାହେଁସି ବଲ ତ, ସେ କିନି ମୁଇଁ ନି ଜାନେ, ବାକି ପୂଜା ପାଠରେ ଟିକେ ତାର୍ ମନ୍ ଯାଏସି। ତ ମୁଇଁ କିନି ରଥ୍ ଗାଡ଼ିଟେ ବନାମି, ସେ ମାନେ ତାର୍ ଚାଲିଛେ ଏଖାନ୍, ରଥ୍ ଗାଡ଼ିଟେ ବନାମି, ଭଗବାନକେ ବସାମି, ରଥ୍କେ ଘିଚ୍ମି। ବୁଆ ଗୋ, ସେ ଦିନ୍ ଆସୁ ରେ ଧନ, ଏବେନୁ ରଥ୍ ଗାଡ଼ି ବନେଇ ପକାବୁ କେବେନି। ତାପରେ ମୁଇଁ ସେ ଦିନ୍ ତ ଆସିଦେ, ଆର୍ ଅଛେ ତାହେଲେ ସେ ଜିନିଷ୍କେ ବର୍ଷେ ଅଛେ, ତାହେଲେ ଆସବାର୍ ବର୍ଷ ଯାଇକରି ହେବା ସେ କାମ୍। ତାପରେ ଇନ କିନି ମୁଇଁ ଦାଏଲ୍ ଟିକେ ରାନ୍ଧିଥିନି, ଆଲୁ ଟିକେ ଭାଜିଥିନି, ଆରୁ ମତେ କିନି ଝୁମରା ଲାଗୁଥିଲା ହେଲେ ମୁଇଁ ଶୁଇ ପଡ଼ିଥିନି ବଲ ତ। ତ ଇନ ତାପରେ ଭାତ୍ ବି ଗାଲି ଦେଇଥିନି। ଆଏଜ୍ କିନି ମୁଇଁ ହେତିର୍ଲାଗି ଭିଡ଼ିଓ ରାନ୍ଧା ବଢ଼ା କିଛି ବି ଭିଡ଼ିଓ ନାଇଁ କରିଥିଲି, ମୁଇଁ ଶୁଇ ଶୁଇ ହିଁ ରାନ୍ଧିଛେଁ ଆଏଜ୍। ଏନ୍ତା ମାନେ ଝୁମରା କାଣା କହେମି ଆରୁ। ତ ଇନ ତାପରେ ଲେସିଙ୍ଗା ପତର୍ ଆନିକରି ଆସିଥିନି, ଯେନ୍ ଆମର୍ ଘରୁ ନାଇଁ କେଁ, ଇଟାକେ କିନି ଜରିରେ ବାନ୍ଧିକରି ଯଦି ରଖିଥିବ, ମାସେ 2 ମାସ୍ ବି ଭାଗିଯିବା ତମର୍ ଫ୍ରିଜ୍ ଯଦି ଚାଲୁଛେ ବେଲେ। ତ ହେନ୍ତା ମୁଇଁ କିନି ଗଲା ଥର ଆନିଥିଲି, ତ ଜରିରେ ବାନ୍ଧିକରି ରଖିଥିଲି। ତ ଇନ ଯେନ୍ ଡଣ୍ଠଲ୍ ନାଇଁ ଥିସି କେଁ, ଯେନ୍ ଖେନି କେକରା, ହେ ଖେନି କେକରା କିନି ମାନେ ପରି ଯାଏସି ବଲ ତ, ସବୁ ପତର୍ ଝଡ଼ି କରି ପରି ଯାଏସି, ଖେନି କେକରା ସେନ ଖାଲି ରହିଯାଏସି। ହେଥିର୍ଲାଗି ମୁଇଁ କାଣା କଲି, ଥର କିନି ପତର୍କେ ଛିଡ଼େଇ ଦେସି ଆର୍ ଖେନି କେକରାକେ ଫିକି ଦେମି ଆର୍ ଜରିରେ ଭରି କରି ରଖିଦେମି ବୋଲିକରି। ତ ଆଲୁ ଭଜା, ଦାଏଲ୍ ସାଙ୍ଗେ ଭାତ୍। ଆଜି ସାଧା ହିଁ ହେବା, କାରଣ ଗୁରୁବାର ଏ। ତ କାଲ୍କେ ଯାଇକରି ଦେଖମା। ତ ବହୁତ ଦିନ ହେଇଗଲା ନା, ଆରୁ ଆମେ ହେନ ଯାଇଥିନୁ ବି କେବେ ବି ବିସର୍ ନାଇଁ ଖାଇଥିନୁ ବଲ ତ। ଆମେ ତ ବୁଲି ନାଇଁ ଯିବାର ସେଟା ବଲ ତ, ତୀର୍ଥ କରି ଯାଇଛୁ ବେଲେ ଚଲେ। ଆର୍ ଆମେ ଭଗବାନ ଦର୍ଶନ କରି ଯାଇଥିନୁ। ବାକି ଗୁଟେ ଜିନିଷଟା ଲାଗୁଥିଲା ଯେ କିନି ଆମ ମଝିଆ ମାକେ ନାଇଁ ନେଇ କି ଆମ ମଝିଆ ବାପାକେ ନାଇଁ ନେଇ, ହେନ୍ତା ଗୁଟେ ଫିଲ୍ ହଉଥିଲା ବଲ ତ। ଲେକିନ୍ ସେମାନଙ୍କର ବି ତ ଗୁଟେ କାମ୍ ଥିଲା, ଆରୁ ସେ ଆମ ମଝିଆ ମାର୍ ଦେହ ଭଲ୍ ନାଇଁ ଥିଲା, ହେଥିର୍ଲାଗି ଆମେ ନାଇଁ ନେଲୁ। ଆରୁ ଚାଲି ନାଇଁ ପାରେ ଏକ୍ଚୁଆଲି ବେଲା। ତ ମୁଇଁ କହେଲି ଯେ ତୁଇ ଯଦି ମରିଯିବୁ ହେନ ଫିକିଦେମି, ଆର୍ ହେନ ତତେ ଆଖି ଦେଇକରି ଆସ୍ମି, ତୁଇ ଚାଲ୍ ତ ସାଙ୍ଗେ, ତୁଇ ଚାଲ୍ ତ ବୋଲିକରି। ଫିର୍ ବି କିନି ସେ ନାଇଁ ବଏଲା, ମୁଇଁ ନାଇଁ ଯାଇପାରେ, ମୁଇଁ ଏନ୍ତା କରି ଚାଲି ଯିମି କେଁ, ଏନ୍ତା କରି ଯିମି କେଁ। ତାପରେ ଆମ ମଝିଆ ବାପା ବି ନାଇଁ ଯାଏ ବଏଲା, ତାପରେ ପଇସା ପତର୍ ନାଇଁ ନା ବୋଲିକରି, ହାଁ। ତାପରେ ଆମ ସାନ୍ଲି ମା କେନ୍ତା ଛାଡ଼ି କରି ଯିମି ବଏଲା, ତ ହେଥିର୍ ଲାଗି କିନି ନାଇଁ ନେନୁ, ଖାଲି ଝୁନୁକେ ନେଇକରି ଯାଇଥିନୁ ବଲ ତ, ନାହେଲେ ମନ୍ ସବକେ ନେବାର୍ ଥିଲା। ହେ ଫ୍ରେଣ୍ଡସ୍, ତ ମୁଇଁ ରାନ୍ଧି ବାଟି ସାରଲି, ଦାଏଲ୍ ଭଜା, ଆଲୁ ଭଜା ଆର୍ ଭାତ୍ କରିଦେଇଛେଁ। ଟାଇମ୍ ହେଲାନ ଇଟା 12:30, ଆରୁ ସବୁ କପଡ଼ା ତା ସଫା ସୁତରା କରି କରି ସବୁ କାମ୍ ସାରବାକେ ମତେ ବହୁତ ଲେଟ୍ ହେଇଗଲା। ତ ମତେ କମେଣ୍ଟ ଆସି ସାରଲାନ ଏବେରୁ ଯେ ଦିଦି, କାଣା ସବୁ ଆନିଛ, ଆମର୍ ସାଙ୍ଗେ ବି ସେୟାର କରବ ବୋଲିକରି। ତ ସେନୁ ଇନି ଫେଣି ଖଜା ଆନିଥିଲି, ଯେନ୍ଟା କି ମୁଇଁ ଆପଣମାନଙ୍କୁ ଦେଖେଇ ସାରିଛେଁ। ଆର୍ ସେନୁ ମୁଇଁ ଜଗନ୍ନାଥ ମହାପ୍ରଭୁ ଆନିଥିଲି, ଆର୍ ସେ ଭଗବାନକେ କିନି ବିଶ୍ୱାସ କରବେ, ମାନେ ମୁଇଁ ନାଇଁ ଠକବାର୍। ଆରୁ ଯେତେବେଲେ ମୁଇଁ ଘିନଲି କିନି, ସେତେବେଲେ କିନି ମତେ ଫିଲ୍ ହେଲା ଯେ ଇଟା ସୁନ୍ଦର ନାଇଁ ଦିଶବାର୍। ହେଁ, ତ ମତେ ଲାଗଲା ଯେ ସୁନ୍ଦର ନାଇଁ ଦିଶବାର୍। ତାପରେ ସେ ଦୁକାନ ବାଲି ଯେନ୍ ଥିଲେ, ସେମାନେ କହିଲେ ଯେ ଇନି ସୁନ୍ଦର ଅସୁନ୍ଦର ନାଇଁ ସେ, ଯେନ୍ ଭଗବାନ ଯାହାର ଘରକେ ଯିବାର ମନ ଥିସି କିନି, ସେ ତାହାର ଘରକେ ଏଖା ଯାଏସି। ଆର୍ ତମେ ଇଟାକେ ମନ କରିଛ ବେଲେ ଇ ହିଁ ତମର ଘରକେ ଯିବା ବୋଲିକରି। ତ ମୁଇଁ କହିଲି, ନାଇଁ, ମତେ ସୁନ୍ଦରଟା ଦରକାର, ଝୁନୁରଟା ସୁନ୍ଦର ଦିଶୁଛେ, ମତେ ସୁନ୍ଦରଟା ଦରକାର ବୋଲିକରି। ତ ତାପରେ ଯେତେବେଲେ ମୁଇଁ ଘରକେ ନାଇଁ, ସି ବିଚ୍ରେ ବସିକରି ଯେତେବେଲେ ଥାକି ଗନୁ, ବସିନି ଆର୍ ଯେତେବେଲେ ବାହାର କରିନି ଆର୍ ଦେଖିନି, ତ ମତେ କାଏଁ ଯେ କିନି ମାନେ ପୁରା ଅଲଗା ପ୍ରକାର ହିଁ ସୁନ୍ଦର ଲାଗଲା। ଜଗନ୍ନାଥ ମହାପ୍ରଭୁ, ବଳଭଦ୍ର, ସୁଭଦ୍ରା ମାତା, ମାନେ ଅଲଗା ପ୍ରକାର ହିଁ ମତେ ସୁନ୍ଦର ଲାଗଲା। ଆର୍ ମତେ ସୁନ୍ଦର ଦିଶୁଛି ବି ଇଛନ୍, ସେତେବେଲେ ସାୟଦ ମୋର୍ ଆଁଖ୍ ଭଁଲୁ ଥିଲା କି କାଣା ଯେ ମୁଇଁ କହି ନାଇଁ ପାରେ, ଲେକିନ୍ ସେତେବେଲେ ମତେ ସୁନ୍ଦର ନାଇଁ ଲାଗୁଥିଲା। ଲେକିନ୍ ଏବେ କିନି ପୁରା ଛାଞ୍ଚରେ ଯେନ୍ ଗଢ଼ା ହେଇଛେ, ମତେ ବି ବହୁତ ସୁନ୍ଦର ଲାଗଲା। ଆକ୍ଚୁଆଲିରେ ସୁନ୍ଦର ଅଛେ ଜାନିଛ, ସେତେବେଲେ ମତେ ନାଇଁ ଲାଗୁଥିଲା ସୁନ୍ଦର। ତ ମୁଇଁ ଭାବଲି, ଏବେ ତ ଗା ଦେଖିଲି ଇଟାକେ, ମାନେ ତାର୍ ଡିଜାଇନ ମତେ ଭଲ୍ ନାଇଁ ଲାଗଲା, ତାର୍ କଲର୍ କଲାଟା ଭଲ୍ ନାଇଁ ଲାଗଲା। ଏବେ ପୁରା ମାନେ ଫିନିସିଂ ଆସଲା ଏନ୍ତା ଲାଗୁଛେ, କେନ୍ତା ଗୁଟେ ମାନେ ଲାଗଲା ମତେ ହେନ୍ତା ବୋଲେ ତ। ତାପରେ ଝୁନୁକେ କହେଲି, ଦେଖ, ମୋର୍ ଭଗବାନ ତ ତନୁ ଆର୍ ସୁନ୍ଦର ଦିଶୁଛେ ବୋଲିକରି। ତ ସେ କହୁଛେ, ହଁ, ଯାରଟା ସୁନ୍ଦର ଦିଶୁ, ତୋରଟା ତୋକେ ସୁନ୍ଦର ଦିଶୁଛେ, ମୋରଟା ମତେ ସୁନ୍ଦର ଦିଶୁଛେ ବୋଲି। ତ ଭଗବାନର ମାୟା କି କାଣା ଯେ ମୁଇଁ ନାଇଁ କହିପାରେ, ଲେକିନ୍ ସିରିୟସଲି ମୁଇଁ ବିଶ୍ୱାସ କର, ମତେ ବିଲକୁଲ ସୁନ୍ଦର ନାଇଁ ଲାଗୁଥିଲା, ମତେ ସୁନ୍ଦର ନାଇଁ ଲାଗବାର ବଇନି। ଲେକିନ୍ ଯେତେବେଲେ ଆସିନି, ସେନୁ ଜଷ୍ଟ ଟିକେ ଆଗକେ ଆସିକରି ସେ ବିଚ୍ରେ ଏକା ବସିକରି ଫେର୍ ଥରେ ଖୁଲିକରି ଯେତେବେଲେ ଦେଖିଲି ନି କାଏଁ, ଗୁଟେ ଅଲଗା ହିଁ ପ୍ରକାର ସୁନ୍ଦର ଦିଶୁଥିଲା, ଅଲଗା ହିଁ ପ୍ରକାର ଚମକ ଆସିଥିଲା। ସାୟଦ ସେଟା ତାର ଇଚ୍ଛା ଏ, ସେ ଆମର୍ ଘରକେ ସେ ହିଁ ମହାପ୍ରଭୁ ଆସିବାର ଥିଲା। ତ ଘିନି ସାରିଥିନି ବେଲକେ ମୁଇଁ ଫିରେଇ ନାଇଁ ପାରଲି। ଆର୍ ଗୁଟେ ଜିନିଷ୍ ଘିନଲି ଇଟା, ଆରୁ ଇଟା ଶଙ୍ଖ ଭିତରେ କିନି ଜଗନ୍ନାଥ, ବଳଭଦ୍ର, ସୁଭଦ୍ରା ଅଛନ୍। ଆର୍ ଇଟା କିନି ପଥରରେ ତିଆରି ହେଇଛେ କି ଚିନା ମାଟିରେ ଯେ ମୁଇଁ ନାଇଁ କହିପାରେ, ଲେକିନ୍ ପୁରା ପଥର ବାଗି ଅଛେ। ମତେ ଲାଗୁଛେ ଚିନା ମାଟିରେ ହିଁ ବନା ହେଇଛେ। ଆରୁ ଇଟା କିନି ଶଙ୍ଖ ଭିତରେ ଅଛେ। ତ 50-50 ଟଙ୍କାରେ ମିଲୁଥିଲା, ତ ଗୁଟେ ଇଟା ଆନି ପକାଲି ମୁଇଁ, ମତେ ଭଲ୍ ଲାଗଲା। ଆରୁ ମୁଇଁ ବହୁତ ସାରା କିଛି ନାଇଁ ଆନି। ଆରୁ ଇଟା ସିନ୍ଦୁର ଫରୁଆ ଆନି ଦେଇଛେଁ, ବସ୍ ଖାଲି ଆମେ ଦେହେରାନ ଜେଠନ ଲାଗି ଇଟା ଆନିଛେଁ ବଲ ତ। ଆରୁ ସାଙ୍ଗେ ସାଙ୍ଗେ ଘିନିଥିଲି। ସାଙ୍ଗେ ସାଙ୍ଗେ ଏଖା ଘିନିଥିଲି ଇଟା ମୁଇଁ। ଆରୁ କାଣା କହେମି, ହେନ କିନି ଗୁଟେ କାଣ୍ଡ ହେଇଗଲା ଆମର୍ ସାଙ୍ଗେ। ତ ଦେବକେ କହେଲୁ କିନି ଯେ ମାନେ ତମେ ବସିଥିବ ଯ ଆରୁ ସିଂହଦ୍ୱାର ସାମ୍ନାତେ, ଆମେ ଭିତର ଆଡୁ ବାହାରିସୁଁ, ଆର୍ କେତେ ଫେର୍ ଚପଲକେ ଫେର୍ ଷ୍ଟାଣ୍ଡରେ ରଖିଯିମୁ, ଆଜି ବହୁତ ଭିଡ଼ ଅଛନ୍ ବୋଲିକରି। ତ ବହୁତ ଭିଡ଼ ଥିଲେ, ତ ଇମାନେ କି ସିଂହଦ୍ୱାର ସାମ୍ନାରେ ବସିଥିବାର ଲୋକ୍ କିନି କାହିଁ ହଜିଗଲେ ଯେ କିନି ଆର୍ ଖୁଜି ଖୁଜି ଆମେ ନାଇଁ ପାଇଲୁ। 5:30 ବଜାରୁ କିନି 8:30, 9 ହେଇଗଲା। ତାପରେ କିନି ଆମର ଅଂଶୀକେ କିନି 2 ଲାଗଲା ଯେତେବେଲେ, ମତେ ମନ୍ ହେଲା ଯେ ମୁଇଁ ଇ ବାଥରୁମ୍ ସାମ୍ନାରେ ହିଁ ବସ୍ମି ବୋଲିକରି। ତ ବାଥରୁମ୍ ସାମ୍ନାରେ ହିଁ ମୁଇଁ ବସିଥିଲି। ସେମାନେ ନେଇକରି ଗଲେ ଯେତେବେଲେ କିନି ସେତେବେଲେ ପାଇଲୁ। ତ ସେତେ ଟାଇମ୍ ତକ୍ କି 8:30 ବାଜି ସାରିଥିଲା ନା, ଆର୍ ଆମେ ଯେନ ରହୁଥିନୁ ସେନ 9 ବାଜିଲେ ଗେଟ୍ ବନ୍ଦ କରିଦସନ୍। ତ ସେଥିର୍ଲାଗି ଆମେ ପଲେଇ ଆସିବାର ପଡ଼ଲା। ନାଇଲା କିନି ମୁଇଁ ଶଙ୍ଖ ଚୁଡ଼ି ଆନମି ବୋଲିଥିଲି, ସବକର୍ ଲାଗି ଆନମି ବୋଲିଥିନି ବୋଲ ତ, ଆର୍ ବାଛି ବି ଥିନୁ ଆର୍ ଏନ୍ତା ସକାଳ ଟାଇମ୍ରେ। ତ ଦେବ୍ କହିଲେ ଯେ ଏବେରୁ କାଏଁ ଯେ ନେବ, ଫିର୍ ବୁହି ବୁହି ବୁଲାବ ଆରୁ ଇଟାକେ ତ ବୁଲି କରି ଯିମା, ଆର୍ ଛନକେ ଆସିଲେ ଘିନି କରି ଯିମା ବୋଲିକରି। ତ ଯେତେବେଲେ ହେତେବେଲେ ହିଁ ଘିନଲେ ଲାଭ୍ ଦେସି, ଆର୍ ପଛେ ଘିନମା ବେଲେ ପଛଟା ପଛେ ହିଁ ରହିଯାଏସି। ତ ସାମ୍ନାରେ ମତେ କିନି ଯେନ ଖଜା ଘିନଲୁ କିନି, ସେ ସାମ୍ନାରେ ହିଁ ମତେ ଇଟା ଦିଶଲା। ତ ହେଥିର୍ଲାଗି ମୁଇଁ ଭାବଲି କିଛିଟା ଗୁଟେ ତ ନାଇଁ ନେବାର୍, ଆରୁ ଇଟା ହିଁ ନେଇ କରି ଯାଏସି ବେନିଆ, ଇଟା ଗୁଟେ ଆନି ଦେଇଛେଁ ବୋଲ ତ, ମୋର୍ ଲାଗି ବି ନାଇଁ ଆନବାର୍ ନା, ମୋର୍ ପାଖେ ତ ଅଛି, ମୁଇଁ କାଏଁ କରି ଫିର୍ ଆନମି, ଫାଲତୁ ଖର୍ଚ୍ଚା କରମି ବେନିଆ, ନାଇଁ ଆନଲି। ତ ସିନ୍ଦୁର ଫରୁଆରେ ସିନ୍ଦୁର ବି ତ ଭରବାର୍ ଜରୁରୀ ଏ କିନି। ଇଟା ଜରି ସାଙ୍ଗେ ଏଖା ରଖିଦେଇଥିମି, ନାହେଲେ ଭିତରେ ମଇଲା ଲାଗିଗଲେ ଭଲ୍ ନାଇଁ ଲାଗେ। ଏତ୍କି ସାମାନ ଆନିଥିଲି ମୁଇଁ। ଦେବ୍ ଯଦି ନାଇଁ ହଜି ଯାଇଥିଲେ କିନି ମୁଇଁ ଶଙ୍ଖ ଚୁଡ଼ି ଆନିଥିତି, ମୋର୍ ନନ୍ଦ ମନକର୍ ଲାଗି, ମୋର୍ ଯେତେ ବି ଅଛନ୍ ଛୋଟ୍ ଛୋଟ୍ଟା ମାନେ, ସେମନକର୍ ଲାଗି କିନି ମୁଇଁ ମାଲି ଡୁରେ ଡୁରେ ଆନିଥିତି। ସେ ମୋତି ମାଲି ଯେ ନାଇଁ କେଁ ଧଲା ଧଲାଟା, ହେନ୍ତାଟା ଆନିଥିତି ନା ଶଙ୍ଖର ମାଲି ଆନିଥିତି। ମୁଇଁ ଭାବି କରି ଯାଇଥିଲି ଆରୁ ସେନ ଘିନମି ବୋଲିକରି ଏଖା, ଲେକିନ୍ କାଏଁ କରବ କହ, ତାର୍ ଆର ଦିନ ଆମେ ସକାଲୁ ବାହାରି କରି ସିଧା ପଲେଇ ଆସ୍ଲୁ କୋଣାର୍କ। ତ ହେଥିର୍ ଲାଗି ଆର୍ ପଚରୁଥିବେ ଯେ ଦିଦି କେତେ ଟଙ୍କା ଖର୍ଚ୍ଚା ହେଲା ବୋଲିକରି, ତ ଖର୍ଚ୍ଚା ବେଶୀ ନାଇଁ ହୁଏ, ପଇସା ନାଇଁ, ଖାଲି ସେ ଭଗବାନ ଭାବ ଦରକାର ଜିନିଷ। ପଇସା ଦରକାର ନାଇଁ ଲାଗେ। ତମେ ଯେତେ ଟଙ୍କା ଧରିକି ଯିବ କି ସେଥିରେ ତମର ପୁରି ଯିବା। ଆରୁ ସେଥିର୍ଲାଗି ତ ପୁରୀ ସେଟା ତମକେ ସବୁ ହେଇଯିବା, ଜାନିଛ, ତମେ ବେଶୀ ଖର୍ଚ୍ଚା କିଛି ନା ଲାଗେ। ଆମର କିନି ତିନ୍ ଲୋକର ଖର୍ଚ୍ଚା ପାଖାପାଖି 3000ରୁ 3500 ଟଙ୍କା ହେଇଥିବା। ତିନ୍ ଲୋକର କାଣା, ଆମେ ପାଞ୍ଚ ଲୋକ ହିଁ ଖାଇଛୁଁ, ଯାହା ଖାଇଛୁଁ ପାଞ୍ଚ ଲୋକ ହିଁ ଖାଇଛୁଁ। ଖାଲି ଟିକଟ ଖର୍ଚ୍ଚା କିନି, ବସ୍ ଖର୍ଚ୍ଚା ହଉ, ଟିକଟ ଖର୍ଚ୍ଚା ହଉ, ଇଟା ଖାଲି କିନି ଆମର ତିନ୍ ଜଣଙ୍କର ଖର୍ଚ୍ଚା ହେଇଛେ, ଆଉ ଅଂଶୀର ନାଇଁ ଲାଗି। ବାକି ଖାଇଛୁଁ ଆମେ ସଭି। ତ ହେନ୍ତା କରି 3000, 3500, 3200 ସାୟଦ ଖର୍ଚ୍ଚା ହେଇଛେ। ଆରୁ ଯେନ୍ ଆମେ ଲଜ୍ ଭାଡ଼ା ନେଇଥିଲୁ, ସେଟା ଅଲଗ ସେ ଖର୍ଚ୍ଚା ବୋଲ। ତ ହେନ୍ତା କରି ଟଙ୍କା 5000 ଭିତରେ ଆମର ହେଇଯାଇଥିଲା। ତ ମୋର୍ ଛୁଆମାନଙ୍କର ପଇସାରେ ହିଁ ମୁଇଁ ଯାଇଥିଲି, ମୁଇଁ ମୋର୍ ପଇସାରେ ବି ନାଇଁ ଯାଇଥାଇ, ଦେବ୍ର ପଇସାରେ ବି ଆମେ ନାଇଁ ଯାଇ, ଆମର୍ ଛୁଆମାନେ ଗଲେ ଥିଲେ, ସେ ପଇସାରେ ହିଁ ଯାଇଥିଲୁ। ଆର୍ ଯେତେ ହେଇପାରିଲା ଦେଖିକରି ଆସିଲୁ। ମୋର୍ ଗୁଟେ ମାନସିକ ପୁରା ହେଲା। ମୁଇଁ ପ୍ରଭୁ ଭଗବାନକେ ମାଗିଥିଲି ଯେ ଭଗବାନ, ଯେତେବେଲେ ମୋର୍ ଇ ଚ୍ୟାନେଲ୍ ମନିଟାଇଜ୍ ହେଇଯିବା, ମୁଇଁ ସେତେବେଲେ ପୁରୀ ଦର୍ଶନ କରି ଯିମି ବୋଲି। ସବୁ ଆଣିଥିଲି ବସ୍। ଆରୁ ବଡ଼ ଦାଣ୍ଡରେ ବି ତମେ ରହିପାରବ, ସବୁବେଲେ ଭିଡ଼ ଥିସନ୍, ସବୁବେଲେ ଲୋକ୍ ଥିସନ୍, ଖାଲି ପାଗ୍ ଭଲ୍ କରିଥିଲେ ସେନ ବି ଶୁଇପାରବ। ସେଥିର୍ଲାଗି ପୁରା ହେଡ଼େ ବଡ଼ ବଡ଼ ଦାଣ୍ଡ ପକେଇଛେ ଭଗବାନ ଯେ ଯେତେ ଲୋକ୍ ଆସବେ ଇନ ଶୁଇପାରବେ, ଇନ ରହିପାରବେ ବୋଲିକରି। ଆରୁ ବହୁତ ଫ୍ରି ଜାଗା, ସେନ ହିଁ ତମର ମନ୍ ଲାଗିଯିବା, ତମକେ କାହିଁ ଯିବାକେ ମନ୍ ନାଇଁ ଲାଗେ, କିଛି କରବାକେ ମନ୍ ନାଇଁ ଲାଗେ, କିଛି ଭାବବାକେ ତମର, ଖାଲି ବସ୍ ମନ୍ଦିରେ ବସିଥିସି ସକାଲୁ ବେଲ୍ ବୁଡ଼ା ବତେ। ଆମେ ତ ଯାଇଥିଲୁ କିନି, ଇଆଡ଼େ ଆମର ବର୍ଷା ହେଲା, ଲେକିନ୍ ସିଆଡ଼େ କିଛି ଟିକେ ବର୍ଷା ନାଇଁ ହେଲା। ଆମେ ଯେନ୍ତା ଟ୍ରେନରେ ବସିଛୁ ସେତେବେଲେ ବର୍ଷା ହେଲା ବୋଲ ତ। ଆର୍ କିଛି ବି ନା ଆନଲି ସେନୁ, ଖାଲି ବସ୍ ଚିହ୍ନାଟେ ଆନିଛେ ମୁଇଁ ଜଗନ୍ନାଥ ମହାପ୍ରଭୁ। ଆର୍ ଗୁଟେ କଥା ମୁଇଁ ପାସରି ଯାଇଥିନି, ପୁରୀ ମନ୍ଦିରର କିନି, ମୁଇଁ ଜଗନ୍ନାଥର କଥା ହେଲେ ମୁଇଁ ସବୁ ଜିନିଷ୍ ପାସରି ଯାଉଛେଁ, ସତ୍ କହେଲେ ବା। ପୁରୀ ମନ୍ଦିରର କିନି ଗୁଟେ ସବକର ଭିତରେ ଗୁଟେ ବେହେମ୍ ଅଛି ଯେ ପୁରୀର ପଣ୍ଡା ମାନେ ଖୁବ୍ ଲୁଟସନ୍ ବୋଲିକରି। ଆର୍ ଗୁଟେ ଜିନିଷଟା ଗୁଟେ ବେହେମ୍ ଅଛି ଯେ କିନି ବହୁତ ଖର୍ଚ୍ଚା ହେସି ବୋଲିକରି, ମାନେ 10-15 ହଜାର ନାଇଁ ହାବଡ଼େ ପୁରା ହେ ଟାଇପର। ଲେକିନ୍ ଆମେକେ କିନି ବେଶୀ ଖର୍ଚ୍ଚା ହେଲାନି, 3000 ଖର୍ଚ୍ଚା ହେଲା, ଲଜ୍ ଭାଡ଼ା ସେଟା ଅଲଗ ସେ, ଖାନା ପିନା, ଗାଡ଼ି ଭାଡ଼ା ଇଟା ସବୁ ମୁଇଁ ଯେନ୍ ହିସାବ କରିଛେଁ କିନି ସେଟା ହଉଛି 3200 ଟଙ୍କା ଏନ୍ତା ଆମର ଖର୍ଚ୍ଚା ହେଇଛେ। ଆରୁ ଲଜ୍ ଭାଡ଼ା ଯଦି ତମେ ଦେଇକରି ରହବ, ଯେନ୍ତା ଲଜ୍ରେ ରହବ, ହେତେ ପଇସା ସେଟା ତମର ଇଚ୍ଛା। ତମେ ବଡ଼ ଦାଣ୍ଡରେ ପଡ଼ିକରି ରହ, ତମେ ଲଜ୍ରେ ଯାଇକରି ରହ କି ତମେ ମଠରେ ଯାଇକରି ରହ, ସେଟା ତମର ମନର ଇଚ୍ଛା ଏ। ଆର୍ ଗୁଟେ କଥାଟେ କହେମି ଯେ ସେନ କିନି ଗୁଟେ ବେହେମ୍ ଅଛି ଯେ ବହୁତ ପଇସା ସରସି, ବହୁତ ପଇସା ବିଲକୁଲ ନାଇଁ ସରେ। ତମେ ଯେତେ ପଇସା ହଉଛି, ହେତେ ପଇସାରେ ତମେ ଯାଇକରି ଆସିପାରବ। ଆମେ ପାଞ୍ଚ ଜଣଟା ଆମେ 3000-3200 ଭିତରେ ଆମେ ସାରି କରିଛୁ। ତ ଖାନା ପିନା କାଣା କଲେ, କେନ୍ତା କଲେ, ହେତେ କମ୍ ପଇସାରେ କେନ୍ତା ହେଲା ବୋଲିକରି। ତ ଦେଖ, ଆମେ କିନି ଅବଢ଼ା ଖାଇଥିଲୁ, ଆମେ ହୋଟେଲରେ ବି ଖାଇଥିଲୁ, ଆମେ ନନଭେଜ୍ ବିଲକୁଲ ନାଇଁ ଖାଏ, ଆମେ ସବୁ ସାଧା ହିଁ ଖାଇଥିଲୁ। ଆରୁ ଦୁଇ ଲୋକର୍ ଲାଗି ଆମେ ଦୁଇ ପ୍ଲେଟ୍ ମାଗୁଥିଲୁ, ଜାଣା ବି ମାଗୁଥିଲୁ। ତ ଭାତ୍ କର କଥା କହୁଛେଁ, ଆରୁ ବଡ଼ ଦାଣ୍ଡରୁ ଯେନ୍ ଅବଢ଼ା ଭାତ୍ ଆନିଥିଲୁ, ସେଟା ବି କିନି ଆମେ ଦୁଇଟା ହିଁ ଜାଗାରେ ଆନିଥିଲୁ। ଆୟୁ, ଅଂଶୀ ଆରୁ ଝୁନୁ ଗୁଟେ ତି ଖାନ୍, ଆମେ ଦେବ୍ ମୁଇଁ ଗୁଟେ ତି ଖାଇଦଉଁ। ଆମର ହେଇଯାଏ, ମାନେ ପେଟ୍ ପୁରି କରି ବଚି ବି ଯାଉଥିଲା, ହେତେ ହେତେ ଭାତ୍ ହଉଥିଲା। ପହିଲା ଦେବ୍ ଖାଇବେ, ତାପରେ କିନି ସେନ ଫିର୍ ଡବଲ ଯେତେବେଲେ ଦେଲେ କିନି ମୁଇଁ ଦୁଇ ଗରସା, ଦୁଇ ଚାର୍ ଗରସାରେ ପେଟ୍ ପୁରି ଯାଉଥିଲା। ସେନ ଗଲେ ଭୋକ୍ ତ ବିଲକୁଲ ବି ନାଇଁ ଲାଗେ ତମକେ। ଆରୁ ଭାତ୍ ଆମେ ଖାଇଛୁଁ ହେନ, ବାକି ଆମେ ଥରେ ଆଲୁଚପ୍ ଘିନିଥିଲୁ, ଫିକିଦେଲୁ, ଘିନି କରି ଫିକି ଦେଇଛୁଁ। ଆରୁ ସିଙ୍ଗଡ଼ା ବି ଘିନିଥିଲୁ, ସେଟା ବି ଘିନି କରି ଫିକି ଦେଇଛୁଁ, କାରଣ ସେ ଭିତରେ କାଣା ଥିସି ତମେ କିଛି ଜାନି ନାଇଁ ପାର। ଆରୁ ବିରି ବଡ଼ା ଖାଇଥିଲୁ, ପୁରୀ ଖାଇଥିଲୁ। ଆରୁ ଆମେ ଘରୁ ବହୁତ ସାରା ଜିନିଷ୍ ନେଇକରି ଯାଇଥିଲୁ, ଯେନ୍ତା ଚୁଡ଼ା ହେଲା, ଭୁଜା ହେଲା, ମିକ୍ସଚର୍ ହେଲା, ବିସ୍କୁଟ୍ ହେଲା, କାକେର୍ ହେଲା। ତ ଆମେ ହେନ ବାହାରେ କିଛି ବି ଜିନିଷ୍ ହେନ୍ତା ବେଶୀ ଘିନି କରି ନାଇଁ ଖାଇଥିଲୁ। ତ ଗୁଟେ ଗୁଟେ କାକେର୍ ଏତେ ଏତେ ଡେଙ୍ଗରଟା 20 ଟଙ୍କା। ତ ଆମେ କାଣା କରୁଥିଲୁ, ଯାଇକରି ଅଧା କେଜି କି କେଜି ଘିନି ଆନୁଥିଲୁ ଆର୍ ଆମେ ନିଜେ କାଟି କରି ଖାଉଥିଲୁ। ସେନ ସେ ନୁନ୍ ମିର୍ଚା ଆର୍ ଆମକେ ଦରକାର ନାଇଁ, ଆମେ ଘରୁ ନୁନ୍ ମିର୍ଚା ନେଇ କରି ଯାଇଥିଲୁ। ତ ଏନ୍ତା ଯଦି ସବୁ ଜିନିଷ୍ ପ୍ଲାନିଂ କରି କରି ଯିବ ବୋଲେ ବହୁତ କମ୍ ପଇସା ଖର୍ଚ୍ଚା ହେବା। ଆର୍ ଯଦି ତମେ ଯଦି ହେନ ସବୁ ଜିନିଷ୍ ଘିନି କରି ଖାଇମି ବୋଲବ ବୋଲେ ତମର ବହୁତ ବହୁତ ହି ଖର୍ଚ୍ଚା ହେବା। ଆରୁ ନନଭେଜ୍ ଖାଇମି, ଚିଙ୍ଗଡ଼ି ଫ୍ରାଏ ଖାଇମି, ଚିକେନ୍ ଫ୍ରାଏ ଖାଇମି, ଏଟା ତ ଖର୍ଚ୍ଚା ହେବା ନା ଭାଇ। ଆମେ ଖାଲି ଭାତ ଦୁରା ଖାଇକରି ଆମେ ବୁଲିଛୁଁ ଆରୁ କିଛି ବି ନାଇଁ। ତ ହେତେ କମ୍ ନା ହେଲେ କେନ୍ତାରେ ଖର୍ଚ୍ଚା ହେତା ନି? ବହୁତ ମାନେ 10-15 ହଜାର ତ ଲାଗିଯିବ। ତମେ ଯେତେ ଖର୍ଚ୍ଚା କରବ ହେତେ ଖର୍ଚ୍ଚା ହେବା, ତମେ ଯେତେ କମ୍ ଖର୍ଚ୍ଚା କରବ ହେତେ କମ୍ ଖର୍ଚ୍ଚା ହେବା ନି ହେ? ତ ଚାଲ ଫିର୍ ଆମେ ଖାଇସୁଁ। ଲେକିନ୍ ବହୁତ ବହୁତ ଭଲ୍ ଜାଗା, ବହୁତ ଭଲ୍ ଲାଗଲା ସେ ଜାଗାକେ ଯାଇକରି। ମୋର ଗୁଟେ ଶାନ୍ତି ଥିସି। ଥରେ ଥରେ ଟ୍ରାଏ କର। ଯେନ୍ ମାନେ ନାଇଁ ଯିବାର୍, ବହୁତ ଖର୍ଚ୍ଚା ହେସି ବୋଲିକରି, ଯେନ୍ ମାନେ ଡରସନ୍ ଯେ ନାଇଁ ବୁଆ, ନୂଆ ଜାଗା, ସେନ ସଭେ ଲୁଟି ପକାସନ୍, ହେନ୍ତା ବିଲକୁଲ ନାଇଁ ସେ, ବହୁତ ଭଲ୍ ଜାଗାଟେ। ଆରୁ ସେନ ନାଇଁ ଲୁଟନ୍, ସେନ ତାକର୍ କାମ୍ ଏ, ସେମାନେ ଟିକା ଦେବେ, ପଇସା ନେବେ, ସେମାନଙ୍କର କାମ୍ ଏ। ତମେ ଯଦି ମନା କରବ, ସେମାନେ ତମକେ ଜବରଦସ୍ତି ନାଇଁ ଦିଅନ୍ କି ନାଇଁ କହନ୍ କି ଟିକା ଦେ ହେ, ପଇସା ଦେ, ନାଇଁ, ବିଲକୁଲ ନାଇଁ। ସେମାନଙ୍କର କାମ୍ ଏ ସେଟା। ତମେ ସେଦିନ ତମେ ରୁଚି ରଖୁଛ ତ ଠିକ୍ ହେ, ନାଇଁ ରଖୁଛ ବି ଠିକ୍ ହେ। ଆରୁ ନାଇଁ ଲୁଟନ୍। ଆରୁ ଗୁଟେ କଥା ଯେ ଭଲସେ ଦର୍ଶନ ବି ହେଇଥିଲା ଆମର୍, ଭଗବାନକେ ଭଲସେ ଦେଖିଥିଲୁ, ପାଖୁ ଦେଖିଥିଲୁ। ତମେ ଯେତେ ଟାଇମ୍ ତକ୍ ବି ଠିଆ ହେଇକରି ତମେ ଦେଖିପାର, ତମକେ ଧକ୍କା ମୁକ୍କି ବିଲକୁଲ ବି ନାଇଁ କରୁଥାଇ। ଆରୁ ଆମେ ଯେନ୍ ଦିନ ଯାଇଥିନୁ ଭିଡ଼ କମ୍ ଥିଲା, ସେଥିର୍ ଲାଗି। ଆରୁ ଆମେ ଗୁଟେ ଟାଇମ୍ ଦେଖିକରି ଯାଇଥିନୁ, ବୋଇଲେ ଯେନ୍ତା କି ଧର 3 ବଜିଆ ଟାଇମ୍ ଯିବ, ବହୁତ କମ୍ ଭିଡ଼ ଥିବେ। ତମେ 9ରୁ 11 ବଜେ ତକ୍ ଭିତରେ ଯିବ, ବହୁତ କମ୍ ଭିଡ଼ ଥିବେ। ତ ହେନ୍ତା ଟିକେ କମ୍ ଭିଡ଼ ଟାଇମ୍‌ରେ ଯାଇଥିନୁ ଆମେ, ତ କମ୍ ଭିଡ଼ ଥିଲେ। ଆରୁ ବେଶୀ ଭିଡ଼ ଟାଇମ୍‌ରେ ଗଲେ ବେଶୀ ଭିଡ଼ ଥିସନ୍। ଆରୁ ନୂଆ ଜାଗା ବିଲକୁଲ ନା ଭାବବେ, ଆମେ ତ ନୂଆ ଲୋକ୍ ଯାଇକରି ଆସ୍ନୁ, ସଙ୍ଗ୍ ହେଲେ ଯାଇକରି ଯାଇ ହେବା, ହେନ୍ତା ବିଲକୁଲ ନାଇଁ ସେ। ଆମେ ବି ସଙ୍ଗ୍ ହେଇଥିନୁ, ଲେକିନ୍ ସେମାନଙ୍କର କିଛି କାମ୍ ଲାଗି ସେମାନେ ଯାଇ ନାଇଁ ପାରଲେ। ତ ଆମେ ଯାଇଛୁଁ ବେଲକେ ଆମେ ବହୁତ ଭଲସେ ଆସ୍ନୁ, ବହୁତ ଭଲସେ ବୁଲାବୁଲି କନୁ। ଲେକିନ୍ ସେମାନେ ଟିକେ ଚାଲାକ୍, ତାକର୍ ଯାହାର ଏରିଆ ତେ ସେ ଏରିଆ ପରେ ଜାନିଛ କି ନାଇଁ? ଗିଦଡ଼ ବି ସେର୍ ଥିସି, ଯାହାର ଏରିଆ ତେ ସେ ଟିକେ ଚାଲାକ୍ ଏ। ଆରୁ କାଣା ତାଲି ଆମେ ସବୁ ଚାଲି ଚାଲି ବୁଲି ଦେଇଥିନୁ, ଅଟୋ ଭାଡ଼ା ଭୁଡ଼ି ବି ନାଇଁ କରିଥିନୁ, ନାଇଁ ହେଲେ କିନି 100 ମିଟର ଦୁରିଆକେ ବି 200, 250 ତମର ଭାଷା ଶୁନିକରି ସେମାନେ ଏଇଟା ନନ୍ ଓଡ଼ିଆ ବୋଲିକରି ସେମାନେ ନେଇଯିବେ। ଲେକିନ୍ ତମେ ବୁଲି ବୁଲି ଗୁଗଲ୍ ମ୍ୟାପ୍ ମାରବ, ତମର 8 ମିନିଟ୍, 10 ମିନିଟ୍ ଯଦି ଯେନ୍ ଜାଗା ଦେଖଉଛେ, ତମେ ଚାଲି ଚାଲି ପଲେଇ ଯିବ, 8-10 ମିନିଟ୍‌ରେ ପହଞ୍ଚି ହେଇଯିବ। ଆମେ ହେନ୍ତା ଗୁଗଲ୍ ମ୍ୟାପ୍ ମାରି ମାରି କରି ସବୁଆଡ଼େ ବୁଲି ପକେଇଥିଲୁ।